ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଉ ଯେନ୍ତା ଆପଣମାନେ ଜାଣିଛନ୍ ଯେ 2024 ସାଧାରଣ ନିର୍ବାଚନ ଚାଲିଛେ, ଆଉ ଆମର୍ ଅଞ୍ଚଳ ଥି ଉଭୟ ଲୋକସଭା ଆଉ ବିଧାନସଭା ଲାଗି ନିର୍ବାଚନ ହଉଛେ। ଆଉ ଯେନ୍ତା ଆପଣମାନଙ୍କର ସଜେସନରେ ମୁଇଁ ନାମାଙ୍କନ ପତ୍ର ଦାଖଲ କରିଛେଁ ସୁନ୍ଦରଗଡ଼ ସଦର ବିଧାନସଭା କ୍ଷେତ୍ର ଲାଗି। ଯେନ୍ତା ଆଘରୁ ବି କହିଛେଁ, ଆଏଜ୍ ବି କହୁଛେଁ, ମୋର୍ ଘର୍ ହଉଛେ ସୁନ୍ଦରଗଡ଼ ପୌରପାଳିକାର ୱାର୍ଡ ନମ୍ବର 5ର ସୁନାରୀପଡ଼ାରେ। ଦର୍ଶକ ବନ୍ଧୁ, ଇଥିଲାଗି କହୁଛେଁ ଇଟା ଯେ, ମାନେ ଆପଣଙ୍କର ଆଉ ମୋର୍ ଭିତରେ, ମାନେ ସାମଞ୍ଜସ୍ୟ ରହବାର୍ କଥା, ସମ୍ପର୍କ ରହବାର୍ କଥା। ଆଉ ମୁଇଁ ଯଦି ଆଗାମୀ ଦିନ ଥି ବିଧାୟକ ହେବି, ହେଲେ ନିଶ୍ଚିତ ଭାବରେ ମୋର୍ ଠିକଣା ଆପଣମାନେ ଜାନବାର୍ କଥା। ଆଉ ମୋର୍ ଫୋନ୍ ନମ୍ବର ବି 9937499100। ଇ ବିଷୟରେ ବି ଆପଣମାନକେ ମୁଇଁ ଅବଗତ କରେଇଛେଁ, ସୋସିଆଲ ମିଡ଼ିଆରେ ଛାଡ଼ିଛେଁ। ତାନ୍ ତଲେ ଯେନ୍ ସ୍କ୍ରୋଲିଂ ହଉଛେ, ସେଥିରେ ବି ମୋର୍ ନମ୍ବର ସ୍କ୍ରୋଲିଂ ହଉଛେ, ଆପଣମାନେ ଦେଖିକିରି କଣ୍ଟାକ୍ଟ କରିପାରବେ। ଦର୍ଶକ ବନ୍ଧୁ, ମୁଇଁ ବିଭିନ୍ନ ସମୟରେ ଫୋନ୍ ନମ୍ବର ମୁଇଁ ଛାଡ଼ିଛେଁ ଯେ କାହାର ଅଞ୍ଚଳରେ କେନ୍ ସମସ୍ୟା ଅଛେ ଯଦି, ନିଶ୍ଚିତ ଭାବରେ ମୋର୍ ସାଙ୍ଗେ ଯୋଗାଯୋଗ କରୁନ୍, ମୁଇଁ ଆପଣଙ୍କର ସମସ୍ୟା ଲୋକମାନଙ୍କର ସାମ୍ନା ଥି ନେଇକରି ଆଇବି କହିକିରି କହିଛେଁ। ଏଖେନ୍ ଯିମା, ଯଦି ନିର୍ବାଚନ ଉପରେ ଯିମା, ହେଲେ ଯେନ୍ତାକି ଆପଣମାନେ ଜାଣିଛନ୍ ଯେ ମତେ ମାଠିଆ ଚିହ୍ନା ମିଲିଛେ। ଆଉ ମୁଇଁ ଆପଣକେ କହୁଛେଁ ଯେ ଆପଣମାନେ ମାଠିଆ ଚିହ୍ନାରେ ଭୋଟ ଦେଇକିରି ମତେ ମାନେ ବିପୁଳ ମାତ୍ରାରେ ଭୋଟ ଦଉନ୍। ଆଉ ମାଠିଆ ଚିହ୍ନାରେ ବଟନ୍ ଦବାବେ, ଯାଇକିରି 20 ତାରିଖ ଦିନ ଭୋଟ ଗ୍ରହଣ କେନ୍ଦ୍ରକେ ଯିବେ ଆଉ ବିପୁଳ ମାତ୍ରାରେ ସମର୍ଥନ ଦଉନ୍। ହେଲେ ଆପଣ ଆଉ ମୁଇଁ ମିଶିକିରି ଆଗାମୀ ଦିନ ଥି ସୁନ୍ଦରଗଡ଼ର ବିକାଶ କର୍ମା ଆଉ ଗୁଟେ ପରିବର୍ତ୍ତନ ଆନମା। ଆପଣ ତ ଜାଣିଛନ୍ ଯେନ୍ତାକି ଚିରାଚରିତ ରାଜନୈତିକ ଦଲର ନେତାମାନେ କେନ୍ ପ୍ରକାର ପଇସା ଖର୍ଚ୍ଚା କରୁଛନ୍। ତାଙ୍କର୍ ବାହୁବଲ ଅଛେ, ତାଙ୍କର୍ ଅର୍ଥ ବଲ ଅଛେ। ଯେନ୍ ବଲ କହୁଛନ୍, ଯେନ୍ ଅର୍ଥ ବଲ କହୁଛନ୍, ସେଟା ହଉଛନ୍ ମାଫିଆ। ମାଫିଆ ମାନଙ୍କର୍ ଯେନ୍ ପଇସା ଅଛେ, ମଦ ମାଫିଆ ହଉ କି ଜମି ମାଫିଆ ହଉ, ସେ ପଇସା ସବୁ ତାଙ୍କର ଖର୍ଚ୍ଚା ହଉଛେ ତାଙ୍କର ପଛଆଡ଼େ। ଆଉ ତାଙ୍କର ପଛଆଡ଼େ ସେମାନେ ନିଶ୍ଚିତ ଭାବରେ ଅଛନ୍, ଇଟା ଆପଣମାନେ ଜାନୁଛନ୍ ଦର୍ଶକ ବନ୍ଧୁ। ଏଖେନ୍ ଯଦି ଆମେ ଲଢ଼ିକେ ଯିମା, ବହୁତ ଲୋକ୍ କହୁଛନ୍ ଯେ ମାନେ ବିନା ପଇସାରେ ନିର୍ବାଚନ ଲଢ଼ି ନି ହୁଏ କହିକିରି, କିନ୍ତୁ ଇଟା ଅସମ୍ଭବ କଥା ଏ ଯେ ବିନା ପଇସାରେ ନିର୍ବାଚନ ଲଢ଼ି ନି ହୁଏ। ମୋର୍ ବିଶ୍ୱାସ ଅଛେ ଯେ ଆମେ ମାନେ ବିନା ପଇସାରେ ନିର୍ବାଚନ ଲଢ଼ି ପାରମା। ଆଉ ନିଶ୍ଚିତ ଭାବରେ ଏତ୍କି ଦୂର ତକ୍ ଆଇଲାନ, ଆଉ 8-10 ଦିନର କଥା ଏ, ଆଉ ବହୁତ ଲୋକ୍ ସମର୍ଥନ କରୁଛନ୍ ବି, ଆଉ ନିଶ୍ଚିତ ଭାବରେ ଆଗାମୀ ଦିନ ଥି ଆମେ ବିଜୟ ଲାଭ ବି କର୍ମା କହିକିରି ମୁଇଁ ଭାବୁଛେଁ। ଦେଖୁନ୍, ଇ ମାଫିଆ ରାଜ ଯେନ୍ ଚାଲିଛେ, ହେଥିର୍ ଲାଗି ହିଁ ଆମର୍ ଇନର୍ ବିକାଶଟା ଥମି ଯାଇଛେ। ଆପଣ ଭାବୁନ୍, ସୁନ୍ଦରଗଡ଼େ ବିସ୍ଥାପିତ ସମସ୍ୟା, ସୁନ୍ଦରଗଡ଼େ ଦାଦନ ସମସ୍ୟା, ଅନେକ ସମସ୍ୟା ସୁନ୍ଦରଗଡ଼େ ଲାଗି ରହିଛେ। ଆଉ ଇନ ସମାଧାନ କେଭେ ନି ହେବାର୍, ଯେନ୍ତାକି ମୁଇଁ ଆପଣକେ ଆଗରୁ କହିଛି ଯେ 15 ବରଷ ହେଲାନ ଇନ ଯେନ୍ ବିଧାୟକ ମାନେ ଥିଲେ, ଦୁଇ ଦୁଇଟା ବିଧାୟକ, ସେମାନେ କିଛି କାମ ନି କରି। ଆପଣ ଦେଖୁନ୍, ସେମାନେ ହାତ ବାନ୍ଧିକିରି ଯେନ୍ ବସିଛନ୍ ବିଧାନସଭାରେ, ସେଥିର୍ ଲାଗି ଇନେ ଅଫିସର ରାଜଟା ବଢ଼ି ଯାଇଛେ। ଆପଣ ଦେଖୁନ୍, ଯେନ୍ତାକି ସୁନ୍ଦରଗଡ଼ ପୌରାଞ୍ଚଳରେ ଆପଣ ଦେଖବେ, ବିଜଲି ବନ୍ଧର ଉନ୍ନତିକରଣ ହଉଛେ, ବରଷ ବରଷ ହେଇଗଲାନ, ଜିଲ୍ଲାପାଳ ପରେ ଜିଲ୍ଲାପାଳ ବଦଲି ଗଲେନ, କୋଟି କୋଟି ଟଙ୍କା ମାନେ ଖର୍ଚ୍ଚା ହଉଛେ ସେଟା, କିନ୍ତୁ ପୁନରୁଦ୍ଧାର କେଭେ ହେଇ ନି ପାରେ। ଇ ପ୍ରକାର ଅତ୍ୟାଚାର ହଉଛେ ସୁନ୍ଦରଗଡ଼ର ଲୋକମାନଙ୍କର ସାଙ୍ଗେ। ସୁନ୍ଦରଗଡ଼ର ନିରୀହ ଲୋକର ପଇସାକେ ସେମାନେ ଏନ୍ତା ଠକିକିରି ଖାଉଛନ୍। ତାରପରେ ଯଦି ଆମେ ଦୁର୍ନୀତି କଥା କହମା, ରଙ୍ଗାଡ଼ିପା ଛକର କଥା ଆପଣ ନଉତ୍ ଯେ କେନ୍ ହିସାବରେ ମାନେ ଇଲିଗାଲ କନଷ୍ଟ୍ରକ୍ସନ ହେଇଛେ, ମାର୍କେଟ କମ୍ପ୍ଲେକ୍ସ ତିଆରି ହେଇଛେ, ହେଲେ ସେଟା ନା କେହି ମୁହୁଁ ଖୋଲୁଛନ୍, ନା ବିଜେପି ମୁହୁଁ ଖୋଲୁଛେ, ନା ବିଜେଡି ମୁହୁଁ ଖୋଲୁଛେ। ଆପଣମାନେ ଜାଣିଛନ୍ ଯେ ସେମାନେ କେହି ମୁହୁଁ ନି ଖୋଲୁନ୍, କାଁଜେ କି ଅଘୋଷିତ ଭାବରେ ବିଜେଡି ଆଉ ବିଜେପିର ମେଣ୍ଟ ଚାଲିଛେ। ଖାଲି ଆମର୍ ସାମ୍ନାଥି ସେମାନେ ପରସ୍ପର ବିରୋଧୀ ମନ୍ତବ୍ୟ ଦଉଛନ୍ ଆଉ ଆମକେ ସେମାନେ ଭକୁଆ ବନଉଛନ୍। କିନ୍ତୁ ଆପଣମାନେ ପ୍ରକୃତରେ ଦେଖିକେ ଯିବେ ହେଲେ ସେମାନେ ଗୁଟେ ପ୍ରକାର ମେଣ୍ଟ କରିକିରି ସେମାନେ କଥାବାର୍ତ୍ତା କରୁଛନ୍। ଆଉ ସେ ହିସାବରେ ଖାଲି ତଲ୍ କର୍ମୀମାନେ, ତଲ୍ ସ୍ତର ଥି ଯେନ୍ କର୍ମୀମାନେ ଅଛନ୍, ସେମାନେ ଖାଲି ଝଗଡ଼ା ହଉଛନ୍। କିନ୍ତୁ ଆଗାମୀ ଦିନ ଥି ଦେଖବେ, ସେମାନେ ଖୁଲେଆମ ଆଇଯିବେ। ତାର୍ ଯେନ୍ତା ଉଦାହରଣ ମୁଇଁ ଦେଇଛେଁ ଯେ ଅଶ୍ବିନୀ ବୈଷ୍ଣବକେ ସେମାନେ କେନ୍ତା ରାଜ୍ୟସଭାକେ ପଠେଇଛନ୍ କହିକିରି। ଦର୍ଶକ ବନ୍ଧୁ, ଗୁଟେ କଥା ମନେ ରଖୁନ୍, ହୁଏତ ତାଙ୍କର୍ ନେ ଧନବଳ, ଜନବଳ, ଆର୍ଥିକ ବଳ ଅଛେ, ସେମାନେ ହୁଏତ ଆଏଜ୍ ଆମକେ ଠକି ଦେବେ, କିନ୍ତୁ ଇଟା ବେଶୀ ଦିନର କଥା ନୁହେଁ। ଆମକେ ସମ୍ବିଧାନ ଗୁଟେ ପାୱାର ଦଉଛେ ଯେ ଆମେ 5 ବରଷେ ଥରେ ଆମର୍ ଭାଗ୍ୟ ନିର୍ଣ୍ଣୟ କରିପାରମା, ଇ ପ୍ରକାର ଲୋକମାନକେ ଉଚିତ ଜବାବ ଦେମା। ଏଖେନ୍ ସେ ତାର୍ ସମୟ ପଲେଇ ଆଇଛେ ଦର୍ଶକ ବନ୍ଧୁ। ଇ ଯେନ୍ କୋଇଲା ମାଫିଆ ମାନେ ଆମର୍ ବିଧାୟକ ମାନକେ କଣ୍ଟ୍ରୋଲ କରବି କହୁଛନ୍, ସେମାନକେ ଉଚିତ ଜବାବ ଦେବାର ସମୟ ପଲେଇ ଆଇଛେ। ଯେନ୍ ମଦ ମାଫିଆ ଯେନ୍ ସୁନ୍ଦରଗଡ଼ର ରାଜନୀତିକେ କଣ୍ଟ୍ରୋଲ କରବି କହୁଛନ୍, ସେମାନଙ୍କର ସମୟ ପଲେଇ ଆଇଛେ। ଏଖେନ୍ ପରିବର୍ତ୍ତନ ଦରକାର ଦର୍ଶକ ବନ୍ଧୁ। ଯଦି ପରିବର୍ତ୍ତନ ଚାହୁଁଛନ୍, ମାଫିଆ ରାଜ ସୁନ୍ଦରଗଡ଼ରୁ ହଟି ଯାଉ ଚାହୁଁଛନ୍, ଗୁଣ୍ଡାଗର୍ଦି କମି ଯାଉ ଚାହୁଁଛନ୍, ହେଲେ ନିଶ୍ଚିତ ଭାବରେ ଆପଣମାନେ ଭୋଟ ଦେବେ ମତେ ମାଠିଆ ଚିହ୍ନରେ, ମାନେ ଦେବେନ୍ଦ୍ର କୁମାର ଭିତ୍ରିଆକେ ମାଠିଆ ଚିହ୍ନରେ ବିପୁଳ ଭାବରେ ଭୋଟ ଦେଲେ ନିଶ୍ଚିତ ଭାବରେ ପରିବର୍ତ୍ତନ ଆଏବା। ହେଟା ଆପଣ ବି ଜାନୁଛନ୍, ବିଜେଡି କର୍ମୀ ବି ଜାନୁଛନ୍, ବିଜେପି କର୍ମୀ ବି ଜାନୁଛନ୍, କଂଗ୍ରେସ କର୍ମୀ ବି ଜାନୁଛନ୍। ଦର୍ଶକ ବନ୍ଧୁ, ଏଖେନ୍ ଯଦି ଆଉ ଗୁଟେ କଥାକେ ଆମେ ନେଇକେ ଯିମା, ଯେନ୍ତା କି ଏସଟିଓଏ କଥା କାଲ୍ ଗୁଟେ କହେଲେ ଆମର ଦର୍ଶକ, ତାନୁ ମୋର୍ ଜଣେ ଗୁରୁଜନ ବି ବତାଲେ ଯେ ଦେଖ, ଏସଟିଓଏଟା ଥିଲା ବେଲେ କେନ୍ତା ଇନେ ଟ୍ରକ୍ ମାଲିକ୍ ମାନେ ଲାଭାନ୍ୱିତ ହଉଥିଲେ, ଇନ ଲୋକାଲ ମାଲିକ୍ ମାନେ ପଏସା କମଉଥିଲେ। କିନ୍ତୁ କିଛି ଚଞ୍ଚକତା କରିକିରି କିଛି ମୁଷ୍ଟିମେୟ ମାନେ ଖଳ ପ୍ରକୃତିର ପୁଞ୍ଜିପତି ସେ ଏସଟିଓଏ ମାନେ ସୁନ୍ଦରଗଡ଼ ଟ୍ରକ୍ ଏସୋସିଏସନ୍କେ ଭାଙ୍ଗିଦେଲେ। ଆଉ ଏଖେନ୍ ସେମାନେ ଗୁଟେ ନିଜର ନିଜର ଏସୋସିଏସନ୍ ନିର୍ମାଣ କରିଛନ୍। ଆଉ ସେମାନେ ପୁରା କୋଇଲା ରାଜନୀତିକେ କଣ୍ଟ୍ରୋଲ କରୁଛନ୍। ଆଉ ଦେଖୁନ୍ ତ, ଏତ୍କି ସାହସ ବଢ଼ିଗଲା ଯେ ସେମାନେ କିଏ ଏମଏଲଏ ହେବା, କିଏ ଏମପି ହେବା ଡିସାଇଡ୍ କରୁଛନ୍, ଆଉ ତାକେ ଫୁଲ୍ ଫଣ୍ଡିଂ କରୁଛନ୍। ଦର୍ଶକ ବନ୍ଧୁ, ଆପଣ ଯଦି ମୁଇଁ ମିଛ୍ କହୁଛେଁ ହେଲେ କହୁନ୍, ସତ୍ ଆଏ କି ନି? ଆଉ କେନ୍ କୋଇଲା ମାଫିଆ ମାନେ ପଏସା ଖର୍ଚ୍ଚା କରିକିରି ଏମଏଲଏ ବନାବି କହିକେ ଯେ ଚେଷ୍ଟା କରୁଛେ, ଆଉ କେନ୍ କୋଇଲା ମାଫିଆ ମାନେ ସେ ଏସଟିଓକେ ସେତେବେଲେ ଦୁର୍ବଳ କଲା, ଭଙ୍ଗାଲା, ଆପଣମାନେ ଚିନ୍ତା କରୁନ୍। ସେମାନେ ବିଭିନ୍ନ ପ୍ରମୁଖ ଦଲ୍ ମାନକେ ଅଛନ୍। ଦର୍ଶକ ବନ୍ଧୁ, ଆପଣମାନେ ସେମାନକେ ତାଙ୍କର ନାଁ ବି ଜାଣିଛନ୍, ଯେନ୍ତା କି ଆପଣମାନେ ଝନକେ ପିଟିକା ଯେ ଦୌଡ଼େଇଥିଲେ ଟ୍ରକ୍ ମାଲିକ୍ ମାନେ, ଆଉ ସେ ଯେନ୍ତା କି ଆପଣଙ୍କର ଯାଇକିରି ଥାନାରେ ସାହାରା ନେଇଥିଲା। ମୁଇଁ ଖାଲି ଗୁଟେ ଏତ୍କି ପ୍ରତିଶ୍ରୁତି ଦେବି, ମୋର୍ ପ୍ରତିଶ୍ରୁତି ଯେନ୍ 10-12ଟା ଯେ ତାର୍ ଉପରେ ଆଉ ଗୁଟେ ଯୋଡ଼ବି। ଯଦି ମୁଇଁ ଆଗାମୀ ଦିନ ଥି ନିର୍ବାଚିତ ହେବି, ଇନର୍ ଯେନ୍ ଯୁବକ ମାନକେ କହୁଛନ୍, ଯେନ୍ ମାନେ ଟ୍ରକ୍ ଠିକ୍ ଭାବରେ ଚଲେଇକେ ଚାହୁଁଛନ୍, କୋଇଲା ମାନେ ଟ୍ରାନ୍ସପୋର୍ଟିଂ କରିକେ ଚାହୁଁଛନ୍, ସେମାନଙ୍କର ଲାଗି ମୁଇଁ ଉଚିତ ବାତାବରଣ ଆନବି। ଦର୍ଶକ ବନ୍ଧୁ, ଆଉ ଯେନ୍ ଏସଟିଓ ପୁରୁଣା ଥିଲା, ଟ୍ରକ୍ ଓନର ଆସୋସିଏସନରେ ସଂସ୍କାର ଆନମା, ଆଉ ନିଶ୍ଚିତ ଭାବରେ ତାକେ ଫେର୍ ଉଜ୍ଜୀବିତ କର୍ମା। ଖାଲି ଇଚ୍ଛା ଅଛେ ଆପଣଙ୍କର, ଆପଣ ଯଦି ଚାହୁଁଛନ୍ ଯେ ଆଗାମୀ ଦିନ ଥି ଯେନ୍ ମୋନୋପୋଲି କୋଇଲା ବିଜନେସ୍ ନୁ ବି ହଟି ଯାଉ, ଟ୍ରକ୍ ବିଜନେସ୍ ନୁ ବି ହଟି ଯାଉ, ତାଙ୍କର ଯେନ୍ ମନ ଇଚ୍ଛା କାରବାର କରୁଛନ୍, ସେମାନେ ଚାହିଁଲେ ଖାଲି ଗାଡ଼ି ଲୋଡ୍ ହେବା, ସେମାନେ ଚାହିଁଲେ ଆପଣ ଟ୍ରକ୍ ଚଲେଇ ପାରବେ। ଇ ମୋନୋପୋଲିଟା ହଟବାର ନିଶ୍ଚିତ ଭାବରେ ଜରୁରୀ, ଆପଣ ବି ଜାନୁଛନ୍। ହେଥିର୍ଲାଗି ଯଦି ଆଗାମୀ ଦିନ ଥି ମତେ ଭୋଟ ଦେବେ, ଆଉ ମାଠିଆ ଚିହ୍ନର ଭୋଟ ଦେଇକିରି ମତେ ବିପୁଳ ମାତ୍ରାରେ ମାନେ ଜୟଯୁକ୍ତ କରାବେ ବେଲେ ନିଶ୍ଚିତ ଭାବରେ ଟ୍ରକ୍ ଓନର୍ସ ଆସୋସିଏସନ୍ ଲାଗି ବି ଇଟା ମାନେ ଭଲ୍ ହେବା। ମୁଇଁ ନିଶ୍ଚିତ ଭାବରେ ଆପଣକେ ପ୍ରତିଶ୍ରୁତି ଦଉଛେଁ, ଯେନ୍ ଟ୍ରକ୍ ମାଲିକ ସଂଘ ସୁନ୍ଦରଗଡ଼ ଅଛନ୍, ତାକେ ଆହୁରି ମଜବୁତ କର୍ମା। ଦର୍ଶକ ବନ୍ଧୁ, ଆମେ ମିଶିକିରି, ମୁଇଁ ଜାନୁଛେଁ ଯେହେତୁ ସୁନ୍ଦରଗଡ଼ ଲାଗିଛେ, ଆମର୍ ସୁନ୍ଦରଗଡ଼ିଆ ସେଣ୍ଟିମେଣ୍ଟ ବି ସେଥି ଅଛେ ଦର୍ଶକ ବନ୍ଧୁ। ହେଥିର୍ଲାଗି ଆମେ ସୁନ୍ଦରଗଡ଼ ଟ୍ରକ୍ ଆସୋସିଏସନ୍କେ ସେ ଯେନ୍ତା ଗୁରୁଜନ କହେଲେ ଯେ ତାକେ ବି ଦରକାର ମାନେ ଉଜ୍ଜୀବିତ କରବାର୍। ଏଖେନ୍ ଯେନ୍ତା ସାଇଲେନ୍ସ ମୋଡ୍ ଥି ଅଛେ, ବହୁତ କମ୍ ମାନେ, ଯେନ୍ ଟ୍ରାନ୍ସପୋର୍ଟର ମାନଙ୍କର କବଜା ଥି ଅଛେ, ତାକେ ହଟେଇକିରି ଆମେ ଭଲସେ ଟ୍ରକ୍ ଓନର ଆସୋସିଏସନ୍କେ ଚଲାମା। କିନ୍ତୁ ଆପଣ କାଣା ଚାହୁଁଛନ୍? ଆପଣ ଚାହୁଁଛନ୍ ଯେ କୋଇଲା ବିଜନେସ୍ ହଉ କି ଆପଣଙ୍କର ଏମପି ଏମଏଲଏ ହଉ, ଏମାନଙ୍କର ଯେନ୍ ଇ ଖଳ ପୁଞ୍ଜିପତି ଟ୍ରାନ୍ସପୋର୍ଟର ଯେନ୍ କୋଇଲା ମାଫିଆ, ମଦ ମାଫିଆ ମାନଙ୍କର କଥାରେ ଭାସୁଥାଉଁ, ୟା ଯେନ୍ତା ଟ୍ରକ୍ ଓନର ଆସୋସିଏସନ୍ର ପୁନରୁଦ୍ଧାର ହଉ, ବିଜଲି ବନ୍ଦର ପୁନରୁଦ୍ଧାର ହଉ, ଇ ସବୁ ଆପଣ ଚାହୁଁଛନ୍ ଆଉ ସୁନ୍ଦରଗଡ଼ର ଉନ୍ନତି ଚାହୁଁଛନ୍ କେଁ? ଆପଣ କାଁ ନି ଚାହେଁବାର୍ ଯେ ସୁନ୍ଦରଗଡ଼ର ଯୁବକମାନକେ ତାଙ୍କର ହକ୍ ମିଲୁ, ସୁନ୍ଦରଗଡ଼ର ମା ମାଏଟ୍କେ ତାର୍ ହକ୍ ମିଲୁ? ଆପଣ କାଁ ଚାହୁଁଛନ୍ ଯେ ଇ ପ୍ରକାର ଯେନ୍ ଖଳ ପ୍ରକୃତିର ଲୋକ୍ ଅଛନ୍, ପୁଞ୍ଜିପତି ମାନେ ଅଛନ୍, ଆମର୍ ସୁନ୍ଦରଗଡ଼କେ ଶୋଷଣ କରୁଥାଉଁ ଆଉ ନିଜର ସମ୍ପତ୍ତି ଖାଲି ବଢ଼ଉଥାଉଁ? ଦର୍ଶକ ବନ୍ଧୁ, ହୁଏତ ଅନେକ ଦଲ ଅନେକ ପ୍ରତିଶ୍ରୁତି ଦଉଛନ୍, କିନ୍ତୁ ଆପଣ ଚାହିଁଲେ ଗୁଟେ ପରିବର୍ତ୍ତନ ଆନି ପାରବେ। ଯେନ୍ତା ମୁଇଁ ଦେଖୁଥିଲି ଯେ ବିଜେଡି ପ୍ରତିଶ୍ରୁତି ଦେଇଛନ୍, କିଛି ପ୍ରତିଶ୍ରୁତି ନିଶ୍ଚିତ ଭାବରେ ଦେଇଛନ୍। ଆପଣମାନେ ଦେଖୁଥିବେ ଯେ 100 ୟୁନିଟ୍ ପର୍ଯ୍ୟନ୍ତ ମାନେ ବିଜୁଳି ବିଲ୍ ମାଫ କରାଯାଇଛେ, ମାନେ ଇଲେକ୍ଟ୍ରିକ୍ ବିଲ୍ 100 ୟୁନିଟ୍ ଭିତରେ ମାଫ କରାଯିବା କହିକିରି, ଜିରୋ ଆଏବା କହିକିରି। ଯେ ହେଲେ ଆପଣ ଚିନ୍ତା କରୁନ୍, କିଛି ଦିନ ଆଗରୁ ଯେନ୍ ମୁଇଁ ପ୍ରତିଶ୍ରୁତି ଦେଇଥିଲି, ସେ ଜିନିଷଟା ଦେଇଥିଲି ଯେ ଆପଣଙ୍କର ରିବେଟ୍ ହେବା, ମାନେ ରିବେଟ୍ ଛଡ଼ାଯିବା ଇଏରେ, ଇଲେକ୍ଟ୍ରିକ୍ ବିଲ୍ରେ। ସେଇ ଜିନିଷଟା ଆପଣଙ୍କର ଦେଖୁନ୍, ବିଜେଡି ବାଲେ ବି ଆମନୁ ମେ ବି ଦେଖି ପକାଲେ, ଆଉ ସେମାନେ ଯେ 100 ୟୁନିଟ୍ ତକ୍ ଛାଡ଼ କରବେ। ଜାନୁଛନ୍ ଯେ 100 ୟୁନିଟ୍ ଉପରେ ବିଲ୍ ଆଏବା, କିନ୍ତୁ ଆମେ କହୁଛୁଁ ଯେ ରିବେଟ୍ ଦେମା, ଟୋଟାଲ୍ ଉପରେ ରିବେଟ୍ ଦେମା, ନିଶ୍ଚିତ ଭାବରେ ଦେଇ ହେବା। ଦର୍ଶକ ବନ୍ଧୁ, ଖାଲି କମ୍ପାନୀ ଉପରେ ପ୍ରେସର ପକାବାର କଥା, ଯେନ୍ଟା କି ସେମାନେ ନି ପକାବାର ବିଧାନସଭାରେ, ହେଥିର୍ଲାଗି ମାନେ ଇଲେକ୍ଟ୍ରିକ୍ କମ୍ପାନୀର ମୋନୋପୋଲିଟା ବଢ଼ିଛେ। କିନ୍ତୁ ଆପଣ ଯଦି ଚାହିଁଲେ ମତେ ଭୋଟ ଦେବେ ହେଲେ ନିଶ୍ଚିତ ଭାବରେ ଆମେ ଏଇଟା ପରିବର୍ତ୍ତନ ଆନି ପାରମା। ଯେନ୍ତା ଆଉ ଗୁଟେ କଥା କହେବି, ପ୍ରତିଶ୍ରୁତି ଯେନ୍ତା ବିଜେଡି ଦେଲା, ଯଦି ପ୍ରତିଶ୍ରୁତି ଦେଇଥିତା, ବିଜେଡିର ଯଦି ଦମ୍ ଥିତା କି ଅନ୍ୟ କୌଣସି ଦଳର ଦମ୍ ଥିତା, ସେମାନେ ଗୁଟେ ପଦ ଲେଖି ପାରିଥିତେ କେଁ କି ଆଗାମୀ ଦିନ ଥି ଘୋଷଣା କରି ପାରବେ କେଁ ଯେ ଡବ୍ଲ୍ୟୁଡିସି ଯେନ୍ ଅଛେ, ପଶ୍ଚିମ ଓଡ଼ିଶା ବିକାଶ ପରିଷଦର ଯେନ୍ କାର୍ଯ୍ୟାଳୟ ଭୁବନେଶ୍ୱରରେ ଅଛେ, ସେଟା ଆମର ପଶ୍ଚିମ ଓଡ଼ିଶାର କୌଣସି ଡିଷ୍ଟ୍ରିକ୍ଟରେ କରବେ କାଏଁ? ନିଶ୍ଚିତ ଭାବରେ ସରକାର ଚାହିଁଲେ କରିପାରବା, ହେଲେ ସରକାର କରବା କାଏଁ? ଇଟା ମୋର୍ ପ୍ରଶ୍ନ ଅଛେ ସରକାରକେ। ମୋର୍ ପ୍ରତିଶ୍ରୁତି ଅଛେ, ଯଦି ମୁଇଁ ନିର୍ବାଚିତ ହେବି ବିଧାୟକ ରୂପରେ, ହେଲେ ନିଶ୍ଚିତ ଭାବରେ ବିଧାନସଭାରେ ଇ ପ୍ରସଙ୍ଗ ଉଠାବି ଯେ ଡବ୍ଲ୍ୟୁଡିସି କାର୍ଯ୍ୟାଳୟଟା ଆମର୍ ପଶ୍ଚିମ ଓଡ଼ିଶାର ଯେକୌଣସି ବି ଜିଲ୍ଲାରେ ହଉ କହିକିରି। ଆଉ ଯେନ୍ତା କି ସରକାର ବିଭିନ୍ନ ରାଜନୀତି କରିଦେସନ୍, ଆଉ ଯେନ୍ତା କି କହେଲେ ମାନେ ଆମର ଇନେ ହାଇକୋର୍ଟ ବେଞ୍ଚ ହେଇନି ପାରେ, ଆଉ ସବ୍ ସାଇଲେନ୍ସ ରହେଲେ ଉଭୟ କେନ୍ଦ୍ର ସରକାର ଆଉ ରାଜ୍ୟ ସରକାର। ହାଇକୋର୍ଟ ବେଞ୍ଚ ହେଇ ନି ପାରବାର୍, କିନ୍ତୁ WDC ଯେନ୍ ଅଫିସଟା ତ ଆମର୍ ହେଇପାରବା ଆମର୍ ଅଞ୍ଚଳରେ। ଭାବୁନ୍, ଚିନ୍ତା କରୁନ୍, ସରକାର ଆପଣକେ କେନ୍ତା ମୁରୁଖ ବନଉଛନ୍, ବିଭିନ୍ନ ଦଲ୍ ଆପଣକେ କେନ୍ତା ମାନେ ମିଛ ପ୍ରତିଶ୍ରୁତି ଦଉଛନ୍। କିନ୍ତୁ ମୁଇଁ ଯେତ୍କି ପ୍ରତିଶ୍ରୁତି ଦେଇଛେଁ, ତାର୍ ନିଶ୍ଚିତ ଭାବରେ ରକ୍ଷା କରମି ଦର୍ଶକ ବନ୍ଧୁ। କିନ୍ତୁ ଆପଣଙ୍କର ଇଚ୍ଛା, ଆପଣ ମୋର୍ ସାଙ୍ଗେ ଠିଆ ହେବାର କଥା। ବହୁତ ଲୋକ୍ ଫୋନ୍ କରୁଛନ୍, ସମର୍ଥନ କରୁଛନ୍। ଆପଣ ଖାଲି ସୁନ୍ଦରଗଡ଼ିଆ ହିସାବରେ ଯଦି ଚିନ୍ତା କରବେ, ନିଶ୍ଚିତ ଭାବରେ ମତେ ଭୋଟ ଦେବେ କହିକିରି ଭାବୁଛେଁ। ନିଶ୍ଚିତ ଭାବରେ ଆପଣମାନେ ମାଠିଆ ଚିହ୍ନରେ ଭୋଟ ଦେବେ କହିକିରି ମୁଇଁ ଭାବୁଛେଁ। ନିଶ୍ଚିତ ଭାବରେ ଯଦି ମୁଇଁ ଜିତବି ହେଲେ, ନିଶ୍ଚିତ ଭାବରେ ମୁଇଁ କହୁଛେଁ ଦର୍ଶକ ବନ୍ଧୁ, ଯଦି କାହାରି ଟ୍ରକ୍ ଚାପାରେ ମୃତ୍ୟୁବରଣ ହେଲା, ଆମେ 1 କୋଟି ଟଙ୍କା ଦେବାର୍ ଲାଗି ନିଶ୍ଚିତ ଭାବରେ ଚେଷ୍ଟା କର୍ମା, ତାର୍ ଲାଗି ଧାରଣା ଦେମା, ଅନଶନ ବି କର୍ମା। ଆମର୍ ଯେନ୍ ମାଇନିଂ ସ୍କୁଲ ଖୁଲବାର୍ ଲାଗି ବି ଆମେ ପଦକ୍ଷେପ ନେମା। ତାର୍ ସାଙ୍ଗେ ସାଙ୍ଗେ ଆମର୍ ଯେନ୍ ପିଲାମାନେ ଦାଦନ ଖଟି ଯାଉଛନ୍, ଚାକିରି ନି ପାଏବା, ବେରୋଜଗାର ମାନକେ, ସେମାନକେ ବି ଆମେ ଚାକିରି ଦେବାର୍ ଲାଗି ଚେଷ୍ଟା କର୍ମା, DMF ନୁ ମାନେ ପସିବୁଲ୍ ଆଏ। ତାର୍ ସାଙ୍ଗେ ସାଙ୍ଗେ ଯେନ୍ କୋରୋନା ସମୟ ଥି ଯେନ୍ ଭାଇ ବହେନ୍ ମାନକେ, ଯେନ୍ ସ୍ୱାସ୍ଥ୍ୟକର୍ମୀ ମାନକେ ହଟେଇ ଦେଇଛନ୍ ଚାକିରି ନୁ, ତାଙ୍କେ ବି ପୁନର୍ବାର ଥଇଥାନ କର୍ମା। ମୁଇଁ ଇଟା ଆଉ ଥରେ ଆପଣକେ ରିପିଟ୍ କରିକିରି ବତେଇ ଦଉଛେଁ ଯେ କାଣା କାଣା ଦାବି ଅଛେ। ଆଉ ମୁଇଁ କାଁ ଯେ କହୁଛେଁ, କାଲ୍ ଆମେ ଯେତେବେଲେ ବିଭିନ୍ନ ଜାଗାରେ ପ୍ରଚାର କରୁଥିଲୁ, ସଦର ବ୍ଲକର ଲୋକମାନଙ୍କର ସମର୍ଥନ ଅଛେ ଆମର ସାଙ୍ଗେ। ନିଶ୍ଚିତ ଭାବରେ ଆମର କଥାକେ ବୁଝୁଛନ୍ ସେମାନେ। କାଲିର ଭିଡିଓ କହିଥିଲି, ଏଖେନ୍ ସମୟ ଆଇଯାଇଛେ ଯେ ସମ୍ପୂର୍ଣ୍ଣ ସୁନ୍ଦରଗଡ଼ ସଦର କନଷ୍ଟିଚୁଏନ୍ସି ବାଲେ କଥାକେ ବୁଝବେ। ଆଉ ଯେନ୍ ରାଜନୈତିକ ଦଲର ପ୍ରତିଦ୍ୱନ୍ଦ୍ୱୀ ମାନକେ ପ୍ରତ୍ୟାଖ୍ୟାନ କରିକିରି ମାଠିଆ ଚିହ୍ନାଥି ମତେ, ମାନେ ଦେବେନ୍ଦ୍ର କୁମାର ଭିତ୍ରିଆକେ ବହୁତ ମାତ୍ରାରେ ଆପଣମାନେ ଭୋଟ ଦଉନ୍। ଆମେ ନିଶ୍ଚିତ ଭାବରେ STO କେ ବି ଉଜ୍ଜୀବିତ କରାମା, ଏତ୍କି ମୁଇଁ ଆପଣକେ ପ୍ରତିଶ୍ରୁତି ଦଉଛେଁ। ହେଥିର୍ ଲାଗି ମୁଇଁ ସବୁଦିନ ମାନେ ଆପଣଙ୍କର ସାମ୍ନାଥି ରହେବି ଦର୍ଶକ ବନ୍ଧୁ, ମୁଇଁ କାହିଁ ନି ଯାଏ। ହେଥିର୍ ଲାଗି ଆପଣଙ୍କୁ ମୋର୍ ଆଡ୍ରେସ୍ ବି ଦେଇଦେଲି, ମୋର୍ ଫୋନ୍ ନମ୍ବର ବି ଦେଇଦେଲି ଦର୍ଶକ ବନ୍ଧୁ। ଆପଣ ଯେନ୍ ମାନେ ମତେ ଭଲସେ ଜାନିଛନ୍, ମୋର୍ ବିଷୟରେ ଜାନିଛନ୍, ସେମାନେ ଜାନିଛନ୍ ଯେ ମୁଇଁ କେଭେ ପଛଘୁଞ୍ଚା ଆଜ୍ ତକ୍ ନି ଦେଇ, ନା କେଭେ ଦେବି ଦର୍ଶକ ବନ୍ଧୁ। ବାକି ରହେଲା ଆପଣଙ୍କର ଉପରେ ଦର୍ଶକ ବନ୍ଧୁ। ଆପଣ ଚାହୁଁଛନ୍ ଯଦି ସୁନ୍ଦରଗଡ଼ର ଉନ୍ନତି, ଦେବେନ୍ଦ୍ର କୁମାର ଭିତ୍ରିଆକେ ବହୁତ ମାତ୍ରାରେ ଆଉ ମାଠିଆ ଚିହ୍ନରେ ବଟନ୍ ଦବେଇକିରି ଭୋଟ ଦଉନ୍, ଆମେ ନିଶ୍ଚିତ ଭାବରେ ପରିବର୍ତ୍ତନ ଆନମା। ଆପଣ ଯଦି ଚାହୁଁଛନ୍ ମୁଇଁ ଜିତବି, ହେଲେ ନିଶ୍ଚିତ ଭାବରେ ଆପଣମାନେ ଯେନ୍ ମୋର୍ ଭିଡିଓ ଅଛେ, ଫେସବୁକ୍ ଭିଡିଓକେ ବି ସେୟାର କରୁନ୍, ଆପଣଙ୍କର ୟୁଟ୍ୟୁବ୍ ଭିଡିଓକେ ବି ସେୟାର କରୁନ୍। ୟୁଟ୍ୟୁବ୍ ଲିଙ୍କ୍, ଫେସବୁକ୍ ଲିଙ୍କ୍କେ ବହୁତ ମାତ୍ରାରେ ହ୍ୱାଟ୍ସଅପ୍ ମାଧ୍ୟମରେ ଚିତ୍ ପରିଚିତ ଲୋକକେ ପଠଉନ୍ ଆଉ ଭୋଟ ମାଗୁନ୍ ମୋର୍ ସପକ୍ଷରେ। ତାନୁ ଯଦି ଆପଣ ଚାହୁଁଛନ୍ ଯେ ଆର୍ଥିକ ସହାୟତା ଦେବେ କହିକି, ନିଶ୍ଚିତ ଭାବରେ ମୋର୍ ସାଙ୍ଗେ ଯୋଗାଯୋଗ କରୁନ୍ ଆଉ ସମର୍ଥନ ବି କରିପାରବେ। ଆପଣ ଯେକୌଣସି ଦଲରେ ଥାଉନ୍, ସୁନ୍ଦରଗଡ଼ିଆ ହିସାବରେ ଚିନ୍ତା କରୁନ୍। ବିଜେପିରେ ଥାଉନ୍, ବିଜେଡ଼ିରେ ଥାଉନ୍ କି କଂଗ୍ରେସରେ ଥାଉନ୍ କି ଅନ୍ୟ କୌଣସି ଦଲରେ ଥାଉନ୍, ଆପଣ ଗୋଟେ ପରିବର୍ତ୍ତନ ଚାହୁଁଛନ୍ ହେଲେ ସୁନ୍ଦରଗଡ଼ିଆ ହିସାବରେ ଦେବେନ୍ଦ୍ର କୁମାର ଭିତ୍ରିଆକେ ନିଶ୍ଚିତ ଭାବରେ ଭୋଟ ଦେବେ କହିକିରି ମୁଇଁ ଭାବୁଛେଁ। ଦର୍ଶକ ବନ୍ଧୁ, ସବୁ ଦଲର କର୍ମୀମାନକେ ମୋର୍ ଅପିଲ ଅଛେ, ସୁନ୍ଦରଗଡ଼ିଆ ହିସାବରେ ସୁନ୍ଦରଗଡ଼ିଆ ଭୋଟରମାନକେ ମୋର୍ ଅପିଲ ଅଛେ ଯେ ମାଠିଆ ଚିହ୍ନରେ ମତେ ଭୋଟ ଦେଇକିରି ଜୟଯୁକ୍ତ କରୁନ୍, ଆମେ ପରିବର୍ତ୍ତନ ଆନମା। ଆଉ ଯେତ୍କି କହେବି, ଯିବାର ଆଗରୁ ଫେର୍ କହେବି, ସମର୍ଥନ କରବାର ଆଉ ଗୁଟେ ଉପାୟ ଅଛେ। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ଆଉ କରାଉନ୍ ବି। ଆଉ ଯେତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।